ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ବଢ଼ିଆଁ ଅଛେଁ। ଆଜ୍ ଦେଖ କେନ୍ତା ପାଏନ୍ ବର୍ଷୁଛେ ଯେ। ଆଜ୍ ବାହାରିଥିଲୁ ଆମେ ଯତ୍ରା ଦେଖି ଯିବାର୍ ଲାଗି। ଇଟା ଦେଖ, ପାଏନ୍ ଛାଡ଼ିଗଲା। ଇଟା ପହଞ୍ଚି ଗଲୁନ ଯତ୍ରା ନିକେ। ଇଟା ଜଗନ୍ନାଥ ମହାପ୍ରଭୁ ପଲେଇ ଆଇଲେନ ରଥ ଥି। ଇଟା ଦେଖ, ଓହ୍ଲଉଛନ୍, ତାଙ୍କର୍ ଜାଗା ନିକେ ଯାଉଛନ୍। ଦେଖିପାରୁଥିବ, କେତେ ସୁନ୍ଦର ଦିଶୁଛନ୍ ଯେ। ଇଟା ଦେଖ, ତଲ୍ ଆଡ଼େ ଉତରେଇଛନ୍, ତଲେ ଆସନ୍ ଦିଆହେଇଛେ। ଯେହେତୁ ଦର୍ଶକମାନେ ଖୁବ୍ ଭିଡ଼୍ ହେଇଯାଇଛନ୍ ଦେଖ, ବେଲେ ସଭେ ଆରାମସେ ଦର୍ଶନ କରି ପାରବେ, ସେଥିର୍ଲାଗି ତଲ୍ ଆଡ଼େ ଉତରେଇ ଦେଲେ ଭଗବାନକେ। ଇଟା ଦେଖ, ଭଗବାନ ଠିଆ ହଉଛେ ବାବୁର। ଆମର୍ ଆଡ଼େ ତ ଏନ୍ତା ଠିଆସୁଁ, ତମର୍ ଆଡ଼େ କେନ୍ତା ଠିଆସନ୍ ସେଟା କମେଣ୍ଟରେ ବତାବ। ଆଉ ନିଜ ନିଜ ଜାଗାରେ ବସି ପଡ଼, ଦେଖମା କେନ୍ତା କେନ୍ତା ବଜଉଛନ୍ ଯେ ବାବା ଏଟା। ଯେତେ ସୁନ୍ଦର ବଜେଇ ଦଉଛନ୍ ତ ବାବା, ମାନେ କଣ, ଯେତେ ସୁନ୍ଦର ଲାଗି ଯାଉଛେ ଯେ। ଦେଖିପାରୁଥିବ, ପୁରା ଲଗାତାର ବଜଉଛନ୍, ଟିକେ ହେଲେ ଥକବାର୍ ନି। ବାବାକେ ବୋଧେ ସୋସ୍ ଲାଗିଗଲା, ପାଣି ପିଉଛନ୍। ମାନ୍ଦଲ୍ ନି ବାଜିଲେ ଆଉ ଯାତ୍ରା ଲେଖେ ଲାଗ୍ବା କେଁ? କେନ୍ତା ତରା ତରା ଲୋକ୍ ଗୁରା ଦେଖୁଛନ୍ ଦେଖ। ରଥଯାତ୍ରା ଦେଖି ଯାଇଥିବ, ପ୍ରସାଦ୍ ନି ଖାଇଲେ ହେବା? ଇଟା ଟିକେ ଛିନି ପକାସି ମୁଇଁ। ଆଉ ଦେଖ, ଇଟା ମୁଗ୍, ବିରି, ଚନା ଅଛେ। ଯେତେ ଦେଇ ଦେଇଛନ୍ ତ ସଭେ ଖାଇ ନି ହେଲାନ। ଜଗନ୍ନାଥ, ଶ୍ରୀ ଜଗନ୍ନାଥ। ଯାତ୍ରା ଦେଖି ଯାଇଥିବ, ପ୍ରସାଦ୍ ଦେଲେ ନି ଖାଏବ? ଦେଖ, ଲୋକ୍ ଗୁରା କେନ୍ତା ନଉଛନ୍, ଖାଉଛନ୍ ଯେ। ପାଏସ୍ଟା ଏତେ ବଢ଼ିଆ ଲାଗୁଥିଲା ଯେ କୁହନି। ଦେଖିପାରୁଥିବ କେନ୍ତା ଦଉଛନ୍ ଯେ, କେନ୍ତା ପିଉଛନ୍ ଦେଖ, କେତେ ବଢ଼ିଆ ଲାଗୁଛେ ଯେ। ଏଟା ଦେଖ, ବେଲୁନ୍ ମାନେ କେନ୍ତା ଉଲାଲା ହେଇଛେ ଯେ। ଯାତ୍ରା ଦେଖି ଯାଇଥିବ, ବେଲୁନ୍ ନି ଘିନଲେ ଆଉ ହେବା? ଛୁଆଗୁରା ତ ପହେଲା ଘିନି କହେବେ। ଇଟା ଦେଖ, ମୁଇଁ ବି ଛୋଟ୍ ଥିଲି ବେଲେ ଏନ୍ତା ବେଲୁନ୍ ଘିନୁଥିଲି। ଛାନି ଦଉଛେ ଯେ। ପାପଡ଼ ଅଛେ, ବିରି ବରା ଅଛେ, ପକୁଡ଼ି ଅଛେ। ଆପଣମାନକେ କେନ୍ଟା ଭଲ୍ ଲାଗ୍ସି କମେଣ୍ଟରେ ବତାବ, ଲାଇକ୍, କମେଣ୍ଟ, ସେୟାର କରବ। A few moments later. ये क्या हो गया? ଇଟା ଗୁଟେ କେନର୍ ବାବୁ ଏ, ଦେଖୁଛ କେନା କରୁଛେ ଯେ ଇଟା। ଇଟା ଗୁଟେ ଆମର୍ ଘରର୍ ବାବୁ ଏ, ଇତାର୍ ନାଁ ବିହାନ। ଦେଖ, କେତେ ସୁନ୍ଦରଟା ଯେ। ଇଟା ଗୁଟେ କେନର୍ ନନି ଏ, ଦେଖ, ତାର୍ ଖେଲନା ଛାଡ଼ବାର୍ ନି। କାକେ କାକେ କାକାଟା ଦରକାର ଅଛେ, ଦେଖ। ଦେଖି ପକ। ଘିନବ କହୁଛେଁ। ଦେଖ, ଲେଡିଜ୍ ସାଥୀ ସୁଥା ମାନଙ୍କର୍ ସାଙ୍ଗେ ଯିବ ହେଲେ ଏନ୍ତା ଏ। ଦେଖ, ତାର୍ ମା କାଁ କାଁଟା ଘିନି ପକଉଛନ୍। ଆଜିର୍ ଲାଗି ଏତ୍କି। ଜୟ ଜଗନ୍ନାଥ।